ଜୁହାର, ଜୟ ମା ସମଲେଇ, ଜୟ କୋଶଲ, ରାଧେ ରାଧେ, ଜୟ ଶ୍ରୀ କୃଷ୍ଣ। ମୁଇଁ ଆପଣଙ୍କର କଳାହାଣ୍ଡିଆନ କୋଶଲ ସୁନ୍ଦରୀ ଚିଙ୍କି ଆପଣଙ୍କୁ ସ୍ୱାଗତ କରୁଛେଁ ଆମର ୟୁଟ୍ୟୁବ୍ ଚ୍ୟାନେଲର ଗୁଟେ। ତ ଆପଣମାନେ ଦେଖିଲେ ଫାର୍ଷ୍ଟ ବ୍ଲଗ୍‌ରେ, ଯେନ୍‌ମାନେ ଦେଖ ଦେଖିଯିବେ, ଫାର୍ଷ୍ଟ ବ୍ଲଗ୍‌ରେ ଆମେ ଗୋପପୁର ମଥୁରା ଛାଡ଼ିଥିଲୁ, ତାପରେ ଆମେ ବୃନ୍ଦାବନର ଭିଡ଼ିଓ ଛାଡ଼ି ସାରିଲୁ। ଆଉ ଏବେ ଆସିଛୁ ଗୁଟେ ନୂଆ ବ୍ଲଗ୍ ନେଇକିରି, ଯେନ୍ଠାନେ କି ଆମେ ଯାଉଛୁ ରାଧା ରାନୀଙ୍କର ଗାଁକେ, ବର୍ଷାନାକେ। ତାପରେ ଆଜି ବୁଲମୁ, ଗୋବର୍ଦ୍ଧନ ପର୍ବତ ପୁରା ବୁଲମୁ। ଆଉ ଗୁଟେ କେନ୍ ଗୁଟେ ଯିମୁ ତାଲି। ତ ସବୁ ଜାଗା ଆଜି ଆପଣଙ୍କୁ ବୁଲେଇକି ଦେଖିମି। ତ ଯେନ୍‌ମାନେ ଏବେ ତକ୍ ସେ ଭିଡ଼ିଓ ମାନେ ନାଇଁ ଦେଖବା, ତାହେଲେ ଜଲ୍ଦି ଜଲ୍ଦି ଯାଇକରି ଦେଖିଦଉ, ମୁଇଁ ଛାଡ଼ିଦେଲି ନ। ଆଉ ଯେନ୍‌ମାନେ ଆମ ଚ୍ୟାନେଲ୍ ନୂଆ ଅଛନ୍, ଜଲ୍ଦି ଯାଇକରି ସବସ୍କ୍ରାଇବ୍ କରିଦେବେ, ବାକି ଥିବା ଘଣ୍ଟି ବଟନ୍ ଅଲ୍‌କେ ସିଲେକ୍ଟ କରିଦେଉ, ଯେନ୍ତା ଆମେ ନୂଆ ଭିଡ଼ିଓ ନେଇକରି ଆସମୁ, ଆପଣମାନଙ୍କ ପାଖେ ନୋଟିଫିକେସନ୍ ପହଞ୍ଚିବ, ଆପଣମାନେ ଭିଡ଼ିଓର ମଜା ନେଇପାରବେ। ଆଉ ଜଲ୍ଦି ଯାଇକରି ଫଲୋ କରିଦଉନ୍ ଆମର ଇନଷ୍ଟାଗ୍ରାମ ଆଇଡି chinki6731କେ, ଫେସବୁକ୍ ପେଜ୍ ହଉଛେ କଳାହାଣ୍ଡିଆନ କୋଶଲ ସୁନ୍ଦରୀ ଚିଙ୍କି, ଆଉ ଫେସବୁକ୍ ଆଇଡି ହଉଛେ ଚିଙ୍କି ସାହୁ। ଜଲ୍ଦି ଯାଇକରି ଫଲୋ କରିଦଉନ୍। ଆଉ ଆଜିର ଭିଡ଼ିଓର ମଜା ନଉନ୍, ଫାର୍ଷ୍ଟ ଲାଷ୍ଟ ଯାଏ ଦେଖୁନ୍। ତ ଆମେ ଆଜି ବର୍ଷାନାରେ ରାଧାରାନୀଙ୍କ ସାଙ୍ଗେ କେନ୍ତା ମଜା କରୁଛୁ, ଆଉ ଗୋବର୍ଦ୍ଧନ ପର୍ବତ ସବୁ ଦେଖୁଛୁ। ଆଉ ଦୁଇଟା କେନ୍ କେନ୍ଟା ଜାଗା ଫେର୍ ବୁଲା, ଆଉ ଚାରିଟା ଜାଗା ବୁଲବା ଅଛି। ତ ଏଇଟା ଗାଡ଼ିରେ ଗ୍ୟାସ୍ ଭରବାକେ ଏଇଟା ଅଟକିଛୁ। ଦେଖୁନ୍, ସିଆଡ଼େ ଗାଡ଼ିରେ ଗ୍ୟାସ୍ ଭରା ଅଛି। ଏଇନ ପାର୍କ ଗୁଟେ ଅଛି, ଛୋଟିଆ ପାର୍କ ତ ଶିବାଂଶୀକେ। ଧୀରେ ଧୀରେ କିନ୍ଦରା। ରାଧେ ରାଧେ। କୀର୍ତ୍ତି ମନ୍ଦିର। ତ ଏବେ ଆମେ ଆସିଛୁ କୀର୍ତ୍ତି ମନ୍ଦିର। ତ ଚାଲୁନ୍, ଆପଣଙ୍କୁ ସବୁ ଦେଖଉছি। ୱାଓ! କେତେ ସୁନ୍ଦର! ଏଇଟା ଦେଖ, ଦେଖ। ରଙ୍ଗୋଲି ମହଲ। ରଙ୍ଗୋଲି। ରଙ୍ଗୋଲି ମହଲ, ରାଧେ ରାଧେ। ରାଧେ ରାଧେ। ଏ ମୟୂର କେନ ଦିଦି? ମୟୂର, ମୟୂର। ତ ଦେଖିପାରୁଥିବେ ଆପଣମାନେ, କୀର୍ତ୍ତି ମନ୍ଦିର କେତେ ବଢ଼ିଆ ସୁନ୍ଦର ଡିଜାଇନରେ ବନା ହେଇଛି ଯେ। ଓହୋ, ମୟୂରର ବାଳା ଲଗା ହେଇଛି। ଥଣ୍ଡା ପବନ ବହୁତ। राधा रानी देखे आए शिवांशी, राधा रानी। କାଣା? मेरी राधे, मेरे श्याम, मेरी राधे। ହଁ, ବଢ଼ିଆ ନମ ନମ ହଉଛେ ରେ ଦୁଇ ଜଣଙ୍କ। ଇ ବା, ପୁରା ଗିଜି ହେଇକିରି। ହିଆଡ଼େ ମୁହଁ କର ପରେ, ହାଦେ। ତାପରେ କୀର୍ତ୍ତି ମନ୍ଦିରରୁ ବାହାରିକିରି ଆମେ ଆସିକିରି ପହଞ୍ଚିଗଲୁ ରାଧାରାଣୀ ମନ୍ଦିର ବର୍ଷାନାରେ। ତ ଦେଖିପାରୁଥିବେ ଆପଣମାନେ, ପାହାଡ଼ ଉପରେ ରାଧାରାଣୀ ମନ୍ଦିର ଅଛି। ତାପରେ ଏବେ ଯିମା ରାଧାରାଣୀ ମନ୍ଦିର, ଆପଣମାନେ ଦେଖିପାରୁଥିବେ ଉପରେ ଅଛେ। ଆଉ ଆମେ ଯିମା। ତାପରେ ଆମେ ରାଧାରାଣୀ ମନ୍ଦିରକେ ଯିବାର ଆଗରୁ ରାଧାରାଣୀ ବାଗିର୍ ସଜେଇ ହେବାର୍କେ ଇଚ୍ଛା କଲୁ, ଭାଉଜ, ମୁଇଁ ଆଉ ଶିବାଂଶୀ କରି। ଆଉ ଦେଖୁନ୍, ଏଇଟା ରାଧାରାଣୀ ବାଗିର୍ ସଜେଇ ହଉଛୁ କୁମକୁମ ମାଖି କରି। ତ ରାଧାରାଣୀ ଭଲିଆ ଆମେ ବିନ୍ଦି ଲଗେଇକରି, ଟିକା ଲଗେଇକରି କେନ୍ତା ଦିଶୁଛୁ, କମେଣ୍ଟରେ ବତାବି। ତୁଇ ଲଗେଇ ଦେ, ସେ ନିଜେ କର, ତୁଇ ଲଗେଇ ଦେ। ନାଇଁ, ଆମେ ଅଲଗା ଲଗେଇ, ଗୁଟେ ଜଣଙ୍କର ଲଗେଇ ମୋବାଇଲ। କେନ୍ ସୁବିଧା ଅଛେ ଧୁଇ ବୋଇଲେ? ଟିକେ ଧୁଇ ହେଲେ ଭଲ୍ ଲାଗ୍ସି। ଉପରେ ଅଛେ, ଉପରେ ଅଛେ। ପାନ୍ ଅଛେ କେଁ? ହଁ, ଉପରେ ଅଛେ, ଉପରେ ସବୁ ସୁବିଧା ଅଛେ ନା? ଏ ଆଡ଼କି ବଡ଼ ସୁବିଧା କରିଛନ୍, ପାଏନ୍ ସୁବିଧା ନାଇଁ କରବେ। ମୋନା ନାଇଁ ଗଲେ, ଲାଗଲେ କାଁ ଲାଇନରେ? ରାଧେ ରାଧେ। ୱାଓ! ଭାବୁଛ କି ଚାଲ ପାଏନ୍ ଟିକେ ପିଆମା ବୋଇଲି। ସବୁ ଜାଗା ଜବରଦସ୍ତ କରିଛୁ। ଏ ବୁଆ, କେନ୍ତି ବସିଛୁ ରେ? କେନ୍ତି ବସିଛୁ ରେ? ଏ ବୁଆ, ଏଇଦିନ ଆଠ ଜଣ ପଳେଇ ଆଲା ଯେ, ଦୁଇଟା ଛୁଆ କରିକି ହେ। ଏ ବୁଆ, ଛିଡ଼ସି ରେ ବୁଆ, ମୋର, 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 ମୋର। କେନ୍ ବେଟା? ରାଧେ ରାଧେ। ରାଧେ ରାଧେ। ରାଧେ ରାଧେ। ରାଧେ ରାଧେ। ଏ ବାବା। ଏ ବା, କୋଟ, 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 କୋଟ କରୁଛି ରେ। ରାଧେ। ପକେଇ ଦେବି ତୋତେ ଚପଲ ଯେ ଛଟକି ଯିବ ତୁଇ ସିଧା। ତଲକେ ଟିକେ ଦେଖ ଗୋ, ତଲକେ ଟିକେ ଦେଖ। ତଲକେ ଦେଖ ନା। ଦେଖ। ତଲକେ ଦେଖ, ଆରେ, ଆରେ। ଏ, ନି, ଖିଚା ଖୁଚି ନି କର, ଖିଚା ଖୁଚି ନି କର। ଆରେ, ତଲକେ ନି ଦେଖା। ଏ ବୁଆ, ଏ ଠିଆ ମାନେ କେତେ ଦିଶୁଛନ୍ତି, ଦେଖ, ଦେଖ। ଏ ବା, ମଝି ନିକେ ଛୁଇଁ ଦେଲା ରେ ଆମକୁ। ପିନ୍ଧି ଦେ, ଏଟା ହାତ ମୁଜା। ଦେଖୁନ୍ ସମସ୍ତେ ପୁରା ପାତାଳ। ରାଧେ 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 ବରସାନେ ବାଲେ ରାଧେ। କା, ଦୁଲୁଛି ଦେଖୁଛ ନା? ମୋର୍ ଜୀବନ ଭିତରେ ଏଇଟା ପହଲା ଏ। କେନ୍ ହଲୁଛି ନା? ନା, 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 ହଲୁଛି। ପୁରା ତୋର ପୁଅ ବହୁତ ଖେଚର ଅଛେ ଗୋ ମା। ମା, ଆରେ। ପିଟବୁ କି ନି ପିଟବୁ ଗୋ ମା? ଏ ବୁଆ। ଇ ହସୁଇ ଦେଖ। ବାଜି ଯାଅ, ବୁଝାଅ, ବାଜି। ତୋର ବଡ଼ ବେଟା, ତୁ କେନ୍ତା କେନ୍ତା ହେସୁ ବା? ଏ ବାବା, କେତେ ସ୍ପିଡ ଦୌଡ଼ିଲାନ। ବ୍ରେକ୍ ଦେଇ ପାରବା କି? ଅଲ୍ ଲାଇନ୍। ଖେଚର କେନ୍ତା ହେସୁ ବେଟା? ତୋର ଗୋଟେ ହେଲା ଇଏ। ଆଉ ନି ଯାଏ ନା। ଇନ ଉତରିବା ପଡବା, ଇନ ଉତର। ଇନ ଉତରି ଲାଗବା ଇହାଦେ ଇନେ। ଉତର ଇନ, ଉତର। ଏନ୍ତା ଖେଚର ଲୋକର। बिछड़ जाए तो अपने यहाँ पे आके मिलो। यहाँ पे आके मिलो, देखिए। ରାଧେ ରାଧେ। ଆମେ ରାଧାରାଣୀଙ୍କୁ ଦର୍ଶନ କଲୁ, ପୁରା ଦିଲଟା ବହୁତ ଖୁସ୍ ଲାଗିଗଲା। ଆଉ ମୁଇଁ ରାଧାରାଣୀଙ୍କ ଠାନୁ ଫୁଲମାଲା ଆଉ ତାକର୍ ଉନ୍ନି ବି ଧରିକିରି ଆସ୍ଲି। ତାପରେ ଏଟା ରାଧାରାଣୀକୁ ଦର୍ଶନ କଲୁ, ଆଉ ତାକର୍ ପାଖୁ ଫୁଲ ମାଲାଟେ ଆଉ ଉନ୍ନି ନେଇକିରି ଏଟା ଆସ୍ଲୁ ଆମେ ମାନେ। ଏଟା VIP ବାଲା। ଜଣେ ତାହେଲେ ଗ୍ରୁପ୍। ଇଏ ବୋତଲକେ ଭିତରେ ଘୁରି ଘୁରି ନେଲା ରେ ଇହାଦେ। ଇଏ ବୁଆ। ଇହାଦେ ଘୁରଘୁରେ ନେଲା। ଇଏ ବୁଆ। ଟା। ସେ କାଣା ଦୁନିଆର ଭଲ ମନ୍ଦ ଜାନଲା ନ ଗୋ? ଏଟା ସର୍କସ ଦେଖାମା। ବଞ୍ଜି ଜମ୍ପିଂ କରି ଯିମା, ହେତକି ଉପରୁ ଫିକି ହେମା। ଟିକେ ଦେଖା। ନେ, ଦେ, ଇଆଡ଼େ ଦେଖାମି ଟିକେ। ଇଆଡ଼େ ଦେଖ। ଇଏ ବୁଆ, କେନ୍ତା ହଲ୍ଲା ନ। ଏ ବୁଆ, ଆଗ ପଛୁଛି। ଠିକ୍ ହେ, ଡର ଭାଇ, ନି ଡର। ଏ ତଲକେ ଦେଖ ନା, ତଲକେ ଦେଖ, ତାମାନେ ତଲକେ ଦେଖ, ତଲକେ କେନ୍ତା ଲାଗୁଥିବା। जान मेरा नाम, जान मेरा नाम। ବ୍ୟାଟେରୀ। सामंत मेरा नाम। सामंत मेरा नाम। ଲାଇନ୍ ହେ, ଲାଇନ୍। ହେ, ମୁକୁ ରଖିଦେଇଛି ଦେଖ, ତିନି ଜଣକୁ ମଝିନ। ଆମକୁ ରଖିଦେଲା। ଏତେ ବସିଥିଲୁ ରେ ବେଟା ବୋଲବୁ। ଏ ବେଟା। ତାମାନେ ଜନ୍ମ ସବୁ ଜାନୁଛନ୍ ନା? ଏ ବୁଆ, ଏ ବୁଆ, ଏ ବୁଆ ବୋଲଛେ। ହେଟା କି ଦେଖୁଛେ, ଏ ବୁଆ, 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 ବୁଆ କରୁଛେ। ଏ ଦେ ଆସିଗଲା, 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 ଆସିଗଲା। ଏ ଭାଇ, ଏ ବୁଆ। ଅଧା ଲିଟର ଦେଖ ତ ଧୁচ্ছে ଆଉ। ଏ ନଙ୍ଗୁ ବାପା, ତମେ ଯେନ ପାରଲେ ସେନ ନଙ୍ଗୁ ହେଇଦେସ, ହାବୁ କରିଦେସ କାଁ ଗୋ? ନଙ୍ଗୁ, ନଙ୍ଗୁ ବୋଲଛେ ସେ ବି। ତାପରେ ଇଟା ଏବେ ଆମେ ଯାଉଛୁ ଇଟା ନନ୍ଦଙ୍କର ଘରକେ। ତ ଚାଲୁନ୍, ନନ୍ଦ ଘର ଦେଖି ଯାଉଛୁ, ନନ୍ଦ ରାଜାଙ୍କର ଘର। ତ ଚାଲୁନ୍ ଯିମା, ପାହାଡ଼ ଉପରେ ଅଛି ଇଟା ସମସ୍ତେ। ଧୀରେ ଧୀରେ ଚାଲ, ଧୀରେ ଧୀରେ ଚାଲ, ହରବର ନାଇଁ ହୁଅ। ସବୁ ଇଟା ସିଢ଼ି ଚଢ଼ି ଚଢ଼ି ଉପରକେ ଯିମା, ପାହାଡ଼ ଉପରକେ। ତ ଦେଖୁଁ ଇଟା ଯାଉଛୁ। ତ ଇଟା ନାନୀ ଦାଦା ଯାଇ ନି ପାରନ୍ ଉପରକେ, ତ ନାନୀ ଦାଦାକେ ବସେଇ ଦେଇଛୁ ହେନ, ଆଉ ଆମେ ଯାଉଛୁ ଉପରକେ। ତ ଆମେ ନନ୍ଦଜୀ ମହାରାଜଙ୍କର ଘରକେ ଆସିକରି ପହଞ୍ଚି ଗଲୁ। ତ ଚାଲୁନ୍ ବୁଲମା ତାକର ଘର। ଆଉଚ୍। ଦେଖିପାରୁଥିବେ, ଏଇଟା ହଉଛେ ନନ୍ଦଜୀଙ୍କର। ଇଆଡ଼େ, ଇଆଡ଼େ ଆସ, ଇଆଡ଼େ ଆସ। ନାଇଁ, ନାଇଁ, ଚାଲ, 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 ଚାଲ। ହଁ? ତ ନନ୍ଦରାଜଜୀଙ୍କର ଘରଟା ବନ୍ଦ କରିଛନ୍, ତ ଦର୍ଶନ ଦେଖାଲେ। ତ ଆପଣମାନେ ଦେଖିପାରୁଥିବେ, ଏଇଟା ନନ୍ଦଙ୍କର ଗାଁ, ଆଉ ଏଇଟା ନନ୍ଦଙ୍କର ଗାଁର ଗ୍ରାମବାସୀ ମାନେ। ଏ ବୁଆ, ହନୁମାନ ମାନେ ଖାଉଛନ୍ତି। ହେତରା ଦେଖୁନ୍, ଘଣ୍ଟା କେତେଟା ଲାଗିଛି ଯେ ଏଇଟା। ମୋର୍ କାକାର ହାତୁ ମାକଡ଼ ବୁହି ନଉଥିଲା ଜରିକେ, କପଡ଼ା ଜରିକେ ବି ମାନେ ନି ଛାଡ଼ବାର୍ ମାକଡ଼ ମାନେ। ଦେଖୁଛୁ ରେ, ତୋତେ ବୁହି ନେଇଯିବା ଚିନ୍ତା। फोल्ड भी करते जरा इसे। ହେଇଗଲେ ସବୁ କିଏ କାଣା କାଣା କରୁଛନ୍, କାଣା ନି କରୁଥେଇ, ସବୁ ଇନ ସେ ଦେଖୁଥିଲେ। ଆମେ କେ ଯାଇଥିଲା ନନ୍ଦ ରାଜାଙ୍କର ମନ୍ଦିରକେ ଦେଖି।